ମୋର୍ ମାମୁ ଘରର୍ ନାଟରେ ଏନ୍ତା ଜୋରେ ଯୁଦ୍ଧ ହଉଥିଲା ଯେ ହନୁମାନ ପୁରା ଷ୍ଟେଜଟା ଯାକର ପୁରା ଉଲ୍ଟେ ଉଲ୍ଟା ଦେବେ କାଁ ବଲବ। ହ୍ୟାଲୋ, ଜୟ ମା ସମଲେଇ, welcome back to my ଫଟାଡୁରା mini vlog. ସନ୍ଧ୍ୟାକେ ମୋର୍ ମାମୁ ଫୋନ କରସନ୍ ଯେ ସିଧା ବାହାରି ପଡସୁଁ ତାଙ୍କର୍ ଗାଁକେ। ପହଲା ତ ମୋର୍ ଦିଦି ମୁଇଁ ଘରୁ ବାହାରି ପଡଲୁ, ଆଉ ବାଟେ ମୋର୍ ଜଗନ ଭାଇକେ ବିଲେ ବସେଇ କରି ସିଧା ପଲେଇ ଗଲୁ ମୋର୍ ମାମୁ ଗାଁ। ତିନି ଜଣ ବାଟେ ଟିକେ ଅଟକି କରି ଟିଫିନ ଟୁନା କରିଦେନୁ। ମୋର୍ ମାମୁ ଗାଁରେ ଇ ନାଟଟା ପ୍ରତି ବର୍ଷ ଆଏସି, ତ ସେଥିର୍ ଲାଗି ମୁଇଁ ପ୍ରତି ବର୍ଷ ଦେଖି ବିଲେ ଆଏସି। କିନ୍ତୁ ଆମର୍ ଗାଁ ଆଡେ ଯେ ଯାତ୍ରା ମାନେ ଆଏସି, କିନ୍ତୁ ଇ ସିନଟା ନାଇଁ ହୁଏ, ଯେନ୍ଟା କି ମହିରାବଣ ବଧ। ଆଉ ହନୁମାନ ଆଉ ମକରଧ୍ୱଜ ଦେଖ, ଦୁଇ ଜଣ କେନ୍ତା ମାର୍ ଲାଗୁଛନ୍, ପୁରା ଡେଗି ଡୁଗା କରି ପୁରା ମାର୍ ଲାଗୁଛନ୍। ଇଟା ତ ଦେଖିକରି ପୁରା ଦିଲ ଖୁଶ ହେଇଗଲା। ଆଉ ଇ ଭିତରେ ଦେଖ, ଛୁଟିଆ କମେଡି ଟାଇପର ଗୁଟେ କରାହଉଛେ। ଇଟା ଦେଖିକରି ତ ପୁରା ଲୋକମାନେ ପୁରା ହସି ହସି ଅଥାଏ ବୋଲି। ତାପରେ ମା କାଲିଆ ଦେଖ, ଇଠାନକେ ଆସୁଛନ୍, ଯେନ୍ଠାନେ କି ମହିରାବଣର ବଧ ହେବା। ଆଉ ମହିରାବଣର ବଧ କେନ୍ତି ହେସି ଦେଖ, ରାମ ନାଇଁ କରନ୍, ଇଟା ହନୁମାନ ବଧ କରିଦିସନ୍। ତାପରେ ନାଟ ନୁଟା ଦେଖିକରି ସିଧା ବାହାରି ପଡସୁଁ ଆମେ ତିନି ଜଣ ଘରକେ। ଯଦି ଭିଡିଓ ଭଲ ଲାଗଲା ବୋଲେ ଫଲୋ ଟେ କରବ, ଲାଇକ୍ ଟେ କରବ ଆଉ ସେୟାର ଟେ କରବ। Thank you.